ଆସୁନ୍, ଆସୁନ୍, ଆଜି ଯିମା ଆମର୍ କିଚେନ୍‌କେ। ଆଉ ଆଜି କାଣା କାଣା କରିଥିଲି ଯେ ଟିକେ ଦେଖି ପକାମା। ତ ଦେଖୁନ୍, ଏଟା ସକାଲୁ ମୁଇଁ ଚା ବନେଇ ଦେଇଥିଲି। ଚା ଟିକେ ପିଇକରି ମିଠା ମିଠା ଦିନକେ ଆରମ୍ଭ କରିଦେମା। ଆଉ ଦେଖୁନ୍, ଆଜି ଥିଲା ସୁଦଶା ବ୍ରତ, ଆଉ ହେଥିର୍ଲାଗି ମୁଇଁ ସବୁ ବିନା ପିଆଜ ରସୁଣର କରିଥିଲି। ଆଉ ଏଇଟା ପିଠା, ଖିରି, ଏଇଟା ସବୁ ନାନୀ ପଠେଇ ଦେଇଥିଲେ, ମୁଇଁ ନି କରିଥାଇ। ଆଉ ଏଇଟା ଦେଖୁନ୍, ଇଟଲି ଆଉ ଏଇଟା ଭାତ କରିଥିଲି, ଖିଚଡ଼ି ଭାତ। ତ ବିନା ପିଆଜ ରସୁଣର ଆଉ ଅରୁଆ ଭାତ, ଆଉ ତାର୍ ସାଙ୍ଗେ କରିଦେଇଥିଲି ଖଟ୍ଟା ଆଉ ଇଟଲି। ତ ଏତ୍କି ସେ ତ 9 ବାଜି ଯାଏସି, କାଁ କରବେ, ଏତ୍କି କଲେ ବି ମତେ ବହୁତ ହେଇଯାଏସି। ସବୁ ଖାନା ରେଡ଼ି ହେଇଗଲା ପରେ ବାବୁ ଲାଗି ଭରିଦେଲି ଟିଫିନ୍। ଆଉ ଟିଫିନ୍‌ରେ ବାବୁ ନେଲା ଖିଚଡ଼ି ଭାତ, ଆଉ ତାର୍ ସାଙ୍ଗେ ନେଇଥିଲା ଖିରି ଆଉ ଖଟ୍ଟା। ତ ଏଇଟା ଖଟ୍ଟା ବି ଭରିଦେଲି, ଆଉ ସବୁ ନେଲା। ତାପରେ ଏଇଟା ମୁଇଁ ନେଉଛେଁ ଇଟଲି ଆଉ ପିଠା। ତ ମୁଇଁ ଭାତ ନି ନେଇ, ବେଲେ ଭାତ ହେତେବେଲେ ନେଇଗଲେ ନା ଭଲ୍ ନି ଲାଗେ, ଥଣ୍ଡା ହେଇଗଲେ ଖିଚଡ଼ି ଭାତ ଖାଇଲେ। ହେଥିର୍ଲାଗି ମୁଇଁ ଏଇଟା ଖାଇଦେଲି ଭାତ, ଆଉ ତାପରେ ବାହାରି ପଡ଼ଲି ସ୍କୁଲ। ଆଉ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ ଫଲୋଟେ କରବାର୍ ଲାଗି ନି ଭୁଲବେ, ଫଲୋଟେ ସବସ୍କ୍ରାଇବଟେ କରିଦେବେ, ଆଉ ସେୟାରଟେ ବି କରିଦେବେ, ସେୟାରଟେ କରବାର୍ ଲାଗି ନି ଭୁଲବେ।